ତ ଦେଖୁନ୍, ଇଟା ମୁଇଁ ପୁଡ଼ିଛେଁ ପାତଲଘଣ୍ଟା, କଞ୍ଚା ମିର୍ଚା ଦୁଇଟା ନେଇଛେଁ। ଏଇଟା ହଉଛେ କୋବି ଶାଗ୍, ଆଲୁ ଭର୍ତ୍ତା ଆଉ ଗରମ ଗରମ ଭାତ୍। ତ ଚାଲ, ଖାନା ରେଡି। କେନେ ଖାଏମା? ତ ଇଟା ମୋର୍ ରେଡି। ତ ଚାଲ ଫେର୍ ଖାଏମା, ଆପଣମାନେ ବି ଆସୁନ୍ ଆଉ। ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଲତା ସମ୍ବଲପୁରୀ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣମାନଙ୍କୁ ସମସ୍ତଙ୍କୁ ମୋର୍ ସ୍ୱାଗତ। ଶୁଭ ସକାଳ, ଭେରି ଭେରି ଗୁଡ୍ ମର୍ଣ୍ଣିଂ ସବୁ ମୋର୍ ୟୁଟ୍ୟୁବ୍ ଫ୍ୟାମିଲି, ମୋର୍ ଫ୍ରେଣ୍ଡ, ସବସ୍କ୍ରାଇବର, ଯାହା ମୋର୍ ଭିଡ଼ିଓ ଦେଖୁଛନ୍, ସମସ୍ତଙ୍କୁ ମୋର୍ ତରଫରୁ ଶୁଭ ସକାଳ। ଆଉ ଆଶା କରୁଛେଁ ଭଗବାନ ସମସ୍ତଙ୍କୁ ଭଲସେ ରଖିଥିବେ ଆଉ ସବୁବେଲେ ଭଲସେ ରଖିଥାଉନ୍। ଆଉ ନା, ଆଜି ମୁଇଁ ମର୍ଣ୍ଣିଂ ମର୍ଣ୍ଣିଂରୁ ଭିଡ଼ିଓ ଷ୍ଟାର୍ଟ ନି କରି, ଏବେ ଗାଧେଇ କରି ଆସିଲି। ଆଉ ଟିକେ ଆପଣମାନଙ୍କର ସାଙ୍ଗେ ଟିକେ ଆଗେ କଥା ଲାଗିଯାଇଛେଁ, ତାପରେ ଭିଡ଼ିଓ ଷ୍ଟାର୍ଟ କର୍ମା କହିଲି। ଆଉ ଆପଣମାନଙ୍କର ସାଙ୍ଗେ ଟିକେ କଥା ଲାଗିଯାଉଛେଁ। ଆଉ ମୋର୍ ଦିହି ଭଲ୍ ନିନ, ଟିକେ ଥଣ୍ଡା ଥଣ୍ଡାର ଲାଗି ଜର୍ ଜର୍ ଲାଗୁଛେ। ତ ରାତି ସାରା ଶୁଇନି, ପୁରା କୁହୁରି ଯାଇଛେଁ। ଆଉ ଭଲ୍ ନି ଲାଗ୍ବାର୍ ଟୋଟାଲି ହିଁ। ମୋର୍ ବଡି ପୁରା ମାନେ ମତେ କାମ୍ ନି କରବାର୍ ଏନ୍ତା ଲାଗୁଛେ, ଏନ୍ତି ଲାଗୁଛେ। ତ ଫେର୍ ବି ଟିକେ ଟିକେ ବ୍ଲଗ୍ ବନାବାର୍‌କେ ପଡୁଛେ। ଆଉ କାଣା କହେବି, ମୋର୍ ତ ନିତି ଦିନିଆ କଥା ଆପଣମାନେ ଜାନିଛନ୍। ଯଦି ମୋର୍ ଭିଡ଼ିଓରେ, ମୋର୍ ଚ୍ୟାନେଲ୍‌ରେ କିଏ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିଦେବେ ଆଉ ପାଖେ ଥିବା ବେଲ୍ ଆଇକନ୍ ବଟନ୍‌କେ ପ୍ରେସ୍ କରିଦେବେ, ଯେହେତୁ ମୋର୍ ନ୍ୟୁ ନ୍ୟୁ ଭିଡ଼ିଓ ଆପଣମାନଙ୍କର ଠାନେ ପହଞ୍ଚି ପାରବା, ଆପଣମାନେ ଦେଖିପାରବେ। ଯଦି ମୁଇଁ ଆପଣଙ୍କୁ ପସନ୍ଦ, ମୋର୍ ଭିଡ଼ିଓ ପସନ୍ଦ, ତ ତାହେଲେ ମୋର୍ ସାଙ୍ଗେ କନେକ୍ଟ ହଉନ୍, ମୋର୍ ହର୍ ଭିଡ଼ିଓ ଦେଖୁନ୍ ଆଉ ଫୁଲ୍ ୱାଚ୍ କରୁନ୍ ଭିଡ଼ିଓକେ। ତ ମୁଇଁ କେନ୍ କଣ୍ଟେଣ୍ଟରେ ଭିଡ଼ିଓ ଆନୁଛେଁ, ଆପଣମାନେ ସେଟା ଜାନିପାରବେ। ଆଉ ଯଦି ଭିଡ଼ିଓ ଭଲ୍ ଲାଗ୍ବା, ଲାଇକ୍‌ଟେ କରିଦେବେ ଆଉ ପ୍ୟାରା ପ୍ୟାରା ଗୁଟେ କମେଣ୍ଟ କରିଦେବେ, ଯେହେତୁ ମୁଇଁ କମେଣ୍ଟ ପଢ଼ିକିରି ମୁଇଁ ଖୁସି ହେଇଯିବି, ହେଲା। ଆଉ ଆପଣମାନଙ୍କର କମେଣ୍ଟ ପଢ଼ବାର୍ ଲାଗି ମତେ ବହୁତ ବଢ଼ିଆ ଲାଗ୍ସି, ସେଥିଲାଗି ମତେ ପ୍ୟାରା ପ୍ୟାରା କମେଣ୍ଟ ଗୁଟେ କରିଦେବେ ଆଉ ଭିଡ଼ିଓକେ ଟିକେ ଫୁଲ୍ ୱାଚ୍ କରିବେ, ଆପଣମାନଙ୍କୁ ମୋର୍ ରିକ୍ୱେଷ୍ଟ। ଆଉ ତ ଚାଲୁନ୍ ଫେର୍ ଆଜି ଭିଡ଼ିଓ ଷ୍ଟାର୍ଟ କର୍ମା। ଆଜି କେନ୍ କଣ୍ଟେଣ୍ଟରେ ଭିଡ଼ିଓ ଆସୁଛେ, ମୁଇଁ କେନ୍ କେନ୍‌କେ ଯାଉଛେଁ, କାଣା କାଣା କରୁଛେଁ, ସବୁ ଆପଣମାନଙ୍କୁ ଦେଖାମି। ଚାଲୁନ୍ ଫେର୍ ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ଚାଲୁନ୍। ତ ଚାଲୁନ୍ ଫ୍ରେଣ୍ଡ, ଫେର୍ ଇଟା ରୁଟି ବନେଇଥିଲି ମୁଇଁ। ତ ରୁଟି ଦୁଇ ପଟ୍, ବେଶୀ ଖାଏନି ମୁଇଁ ରୁଟି। ରୁଟି ଦୁଇ ପଟ୍ ଖାଏମି, ଆଗେ ମେଡିସିନ୍ ଖାଇନେମି। ଆଉ ଇ ମେଡିସିନ୍‌ଟା ମୁଇଁ ଖାଏସି ପେଟ୍ ଗରମର ଲାଗି, ଏଲୋଭେରାର। ଆଉ ଇନେ ମୁଇଁ ସିଝେଇଛେଁ ଆଲୁ, ଦେଖୁନ୍ ଆଲୁ, ଆମର୍ ଶିବାନୀ ଇଟା, ଆଉ ଡାଡୁମ୍ ଶାଗ୍ ରାନ୍ଧ୍ମି, ସେନେ ଭାତ୍ ଉତରେଇଛେଁ। ଆଉ ଚାଲୁନ୍ ଦେଖାମି। ସେନେ କାଟୁଛନ୍ ନାନୀ ଡାଡୁମ୍ ଶାଗ୍। ଆଉ କାଣା ଗୋ? ଏଇନେ ନାନୀ କାଟୁଛନ୍ ଡାଡୁମ୍ ଶାଗ୍। ଆଉ ଆମର୍ ଇ ଶାଗ୍‌କେ ଏଇନେ ସୁନ୍ଦରଗଡ଼େ କହେସନ୍ ଡାଡୁମ୍ ଶାଗ୍ ନାଇଁ ନାନୀ? ନାହେଲେ କୋବି ଶାଗ୍। କୋବି ଶାଗ୍। କୋବି ଶାଗ୍, ଡାଡୁମ୍ ଶାଗ୍ କହେସନ୍। ଆଉ ଏଇନେ ବସିଛେ, ଏ ଆଲୁ ଉତରାବୁ। ଆଜ୍ଞା ବାରିଆଡ଼େ ତାକର୍ ଜାଲ୍ ଜୁଲା ଟିପା ଟିପି କରୁଛନ୍, ନଦୀ ଯିବେ। ତ ଚାଲୁନ୍ ଫେର୍ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ମୁଇଁ ଏଇନେ ଟିକେ ନାସ୍ତା କରିଦେସି ଆଉ ଆପଣମାନଙ୍କର ସାଙ୍ଗେ କଥା ଲାଗୁଛେ। ତ ଚାଲୁନ୍, ମୁଇଁ ମେଡିସିନ୍ ଟିକେ ଆଗେ ଖାଇନିଏ, ଆଉ ତାପରେ ମୁଇଁ ଆପଣମାନଙ୍କର ସାଙ୍ଗେ କଥା ଲାଗୁଛେଁ। ଆଉ ଇ ମେଡିସିନ୍‌ଟା ନା ବହୁତ କାମ୍ ଦଉଛେ। ମୋର୍ ପେଟ୍ ଗରମ୍, ଆଉ ନି ଖାଇ ନି ପିଇକିରି ନା ଏଲବିରେ ବସି ଯାଉଛେଁ, ତ ମୋର୍ ପେଟ୍ ବହୁତ ଗରମ୍ ହେଇଯାଉଛେ। ଆଉ ପେଟ୍ ଗରମ୍ ହେଲେ ଆପଣମାନେ ତ ଜାନିଛନ୍ କାଣା ପ୍ରୋବ୍ଲେମ୍ ହେସି, ଆଉ ମୋର୍ ତ ହେନ୍ତା ହିଁ ଥାଇରଏଡ୍ ଅଛେ। ଗୁଟେ ମେଡିସିନ୍ ଖାଇସାଇଲି, ଆଉ ଗୁଟେ ମେଡିସିନ୍ ଖାଇବି। ତ ମୋର୍ ଆଉ ମେଡିସିନ୍ ଖାଇ ଖାଇ ପୁରା ହାଲତ ଖରାପ ହେଇଗଲାନ, ଜାନିଛ। ତ ଇଏ ମେଡିସିନ୍। ଚାଲୁନ୍, ମୁଇଁ ନାସ୍ତା କରିବି ରୁଟି। ତ ମୁଇଁ ରୁଟିକେ କେନ୍ତି କରସି, କେନ୍ତି କରି ଖାଏସି, ଆପଣମାନଙ୍କୁ ସେଇ ଟ୍ରିକ୍ ଆଜି ବତଉଛେଁ। ଆଉ ମତେ ରୁଟି ଚାବି ଚାବି ଖାଇବାର୍ ଲାଗି ଭଲ୍ ଲାଗେ। ତ ତ ତରକାରୀ ଥି ମୁଇଁ ରୁଟି ଖାଏନି ବେଶୀ। ଆଉ ମୋର୍ ରୁଟି ଖାନା ହଉଛେ ଚାହା ସାଙ୍ଗେ। ଆଲୁ ଭର୍ତ୍ତା କରବୁ କେଁ? ପିଆଜ ଦେଇକିରି ଆଲୁ ଭର୍ତ୍ତା କରିଦେବୁ। ତ ରୁଟିକେ ମୁଇଁ ବୁତରେଇ ଦେବି ଆଘେ, 2 ମିନିଟ୍ କେତେ ଥୋଇଦେବି, ତାପରେ ମୁଇଁ ନାସ୍ତା କରମି। ଚାବବାର୍ ଲାଗି ମତେ ବହୁତ କଦରା ଲାଗ୍ସି। ଯା, ସେମି ଯୁଡ଼େ ତୁଲେଇ କରବୁ। ତ ଦେଖୁନ୍, ମୁଇଁ ରୁଟିକେ ବୁତରେଇ ଦେଇଛେଁ ଏନ୍ତିକିରି। ତ ଏଇଟା ଟିକେ ଥୋଇଦେମା ଆଉ ତାପରେ ଖାଇଲେ ଭଲ୍ ଲାଗ୍ସି। ତ ଚାଲୁନ୍ ଏବେ। କରେଇରେ ଖାଇଲେ ଭଲ୍ ଲାଗ୍ସି। ତେଲ୍ ସବୁ ଥିସି ନା। ସେ ତମେ ଆଲୁ ଭର୍ତ୍ତା କେତେ ଚିରକୁଛ? ନି ଖାଇ ଆଲୁ ଭର୍ତ୍ତା। ପରେ ସବୁ ଖାଇଦେଲା। ଆଲୁ କେତେ ମିଳିଲା? ସିଝା ଆଲୁ ଥିଲା। କେବଳ? କେବଳ ସିଝିଥିଲି ଯେ ତିନିଟା ଆଲୁ। ହାଇ ଫ୍ରେଣ୍ଡ, ଗୁଡ୍ ଇଭିନିଂ। ତ ଆମେ ଚାଲନୁ ବଜାର। ଆମର୍ ସ୍କୁଟି ନିନ ଆଜି, ସ୍କୁଟି ଧରିକିରି ଭାଗିଛନ୍ ଆଜ୍ଞା ଭୋଜି କରି ନଦୀକେ। ତ ଆଜ୍ଞାଙ୍କୁ ଫୋନ୍ କରିଥିଲି ମୁଇଁ, ଆମେ ବଜାର ଯିମୁ, ସ୍କୁଟି ଆନିଦିଅ କହେଲି ବେଲେ, ରହ ଅଧା ଘଣ୍ଟା ଲାଗ୍ବା କହେଲେ ବେଲେ, ଆମେ ଚାଲି ଚାଲି ଯାଉଥିମୁ, ଆମକେ ଆନିଦେବ ସ୍କୁଟି କହେଲି ବେଲେ ହଁ କହେଲେ। ତ ମୁଇଁ ଆଉ ଶିବାନୀ ଯାଉଛୁଁ ବଜାର। ହାଏ କରିଦେ ଶିବାନୀ। ତ ଯିମା ବଜାର ନେ, ଆଜି ଟିକେ ଗୁପଚୁପ୍ ଫୁପଚୁପ୍ ଖାଏମା। ଜର୍ ଜର୍ ଲାଗିନା ମୁରା ମୁହଁଟା ପିତା ପିତା ଲାଗୁଛେ, ତ ଗୁପଚୁପ୍ ଖାଇଲେ ଟିକେ ଭଲ୍ ଲାଗ୍ବା। ଆଉ ଚାଲି ଚାଲି ବି ଯିବାର୍ କଥା, ଅଭ୍ୟାସ କରବାର୍ କଥା। ଚାଲି ଚାଲି ଗଲେ ଭଲ୍ ଲାଗ୍ସି ବଜାର କି ଯାହିଁ ବି ଯାଅ। ତ ବଜାରରୁ ଆସି ସାରିଲେନ, ଆମେ ଯେ ଏବେ ବାହାରୁଛୁଁ ବଜାର। ଭଲ୍ ଲାଗ୍ସି ବୁଲି କିନ୍ଦ୍ରି ଯିବାର୍ ଲାଗି, କିନ୍ତୁ କାଏଁ କରବ, ଘରୁ ଆମେ ବାହାରି ନି ପାରବାର୍ ଯିବାର୍ ଲାଗି। ଆଉ ଆମର୍ ଇ ରୋଡ୍ ନା ସବୁବେଲେ ଗାଡ଼ି ମଟର, ନାଇଁ, ସବୁବେଲେ ପୁରା ଗାଡ଼ି ମଟର। ତ ଏଟା ଶିବାନୀ ଆଉ ମୁଇଁ ଯାଉଛୁଁ ଦୁଇ ଜଣ। ଆମର୍ ବି ଗାଡ଼ି ଥିତା ହେଲେ ଆମେ ବି ଗାଡ଼ିରେ ଯିତୁ ଆଉ କାଇଁ କରବ ଯେ, ପାଖେ ବସୁଛେ ଚଲବା। ଚାଲୁନ୍ ଫେର୍, ଆପଣମାନଙ୍କର ସାଙ୍ଗେ କଥା ଲାଗି ଲାଗି ମୁଇଁ ଅଧା ବାଟ ପଲେଇ ଆସିଲିନ। ଆପଣଙ୍କୁ କାହା କାହାକେ ଭଲ୍ ଲାଗ୍ସି ଏନ୍ତି ବଜାର ଯିବାର୍ ଲାଗି, ବୁଲି ବୁଲିକିରି, ଚାଲି ଚାଲି? ତ ଆସୁନ୍ ଆପଣମାନେ ବି ଗୁପଚୁପ୍ ଖାଇକିରି ଆସ୍ମା ସମସ୍ତେ। ତ ଚାଲୁନ୍ ଫେର୍, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍ ଆଉ ଭିଡ଼ିଓକେ ଫୁଲ୍ ଏନ୍ଜୟ କରୁନ୍। ଆମେ ଯାଇକିରି ବଜାରରେ ଆପଣମାନଙ୍କର ସାଙ୍ଗେ ଫେର୍ ମୁଇଁ କଥା ଲାଗୁଛେ। ହାଇ ଫ୍ରେଣ୍ଡ, ତ ଚାଲୁନ୍ ବଜାର ଯିମା ଆମେ। ଆମର୍ ଗାଁର ଜଙ୍ଗଲ ଦେଖିବେ। ବଜାର ଯାଉଛୁ ଗୋ। ଓ, ଘରେ ସ୍କୁଟି ଗୋଟେ ରଖିଛୁ କହୁଛନ୍ ରେ। ଏ, ସାକର ମାରି ବଜାର। ହାଇ ଫ୍ରେଣ୍ଡ, ତ ଚାଲୁନ୍ ବଜାର ଯିମା ଆମେ। ଆପଣମାନଙ୍କୁ ଖୁଆମି ଗୁପଚୁପ୍। ହେନ୍ତା ତ କିଛି ନାଇଁ ମିଲେ, ଖାଲି ଗୁପଚୁପ୍ ଟିକେ ଫେମସ୍ ରେ ଗୁପଚୁପ୍ ମିଲସି। ଧରିକିରି ନି, ହାତ ଛାଡ଼ି। ତ ଫ୍ରେଣ୍ଡ, ଦେଖୁନ୍, ଆମେ ପଲେଇ ଆସିଲୁ ବଜାର। ଆଉ ବଜାର ନେ ଏଟା ଶିବାନୀ ଲାଗି ଚପଲ ଘିନୁଛୁଁ। ଆଉ ନା ଚପଲ 150 ଟଙ୍କା ପଡ଼ଲା। ଆଉ ମୁଇଁ ଏଟା ନାଇଟି ଗୁଟେ ଆନବି କହେନି, ତ ନାଇଟି ଗୁଟେ ବାଛୁଛେଁ। ତ ମୁଇଁ କେନ୍ କଲର୍ ଆନମି ଯେ ଆପଣମାନଙ୍କୁ ସେଟା ଦେଖାବି ମୁଇଁ। ଆଉ ଇ କଲର୍ କେ ମତେ ଭଲ୍ ଲାଗଲା। ହଲଦିଆ କଲର୍ ଟିକେ ମତେ ହେତେ, ମୋର୍ ହଲଦିଆ କଲର୍ ଫେଭରେଟ୍ ନୁହେଁ। ତ ଇ କଲର୍ ଆନଲି, ଆପଣମାନଙ୍କୁ କେନ୍ତି ଲାଗୁଛେ ନିଶ୍ଚୟ କମେଣ୍ଟ କରବେ। ଆଉ 300 ଟଙ୍କା କହୁଥିଲା, 250 ଟଙ୍କାରେ ଦେଲା। ତ ଇ ଭାଇନୁ ଆମେ ସବୁବେଲେ ଆନସୁଁ। ଆଉ ଇଟା ଆମେ ପଲେଇ ଆସିଲୁ ଗୁପଚୁପ୍ ଖାଇ। ତ ମତେ ଜର୍ ଜର୍ ଲାଗୁଥିଲା, ତ ସେଥିର୍ଲାଗି ଗୁପଚୁପ୍ ଖାଇଲେ ଭଲ୍ ଲାଗ୍ବା କହି ଆଇଲି ଯେ ଗୁପଚୁପ୍ ବି ମତେ ପିତା ପିତା ଲାଗୁଥାଏ। ଆମେ ବେଶୀ ନି ଖାଇ, ତିନିଟା କି ଚାରିଟା ଗୁପଚୁପ୍ ଖାଇଲି। ଆଉ ବହୁତ ଭିଡ଼ ଥିଲେ ବଜାରଟା। ତ ଏଇଟା ଆମର୍ ଗାଁର ପିଲାଟେ ଖାଉଥିଲା ଯେ ଆମକେ ଦେଖିକିରି ହସୁଥିଲା, ଆମେ ଭିଡ଼ିଓ କରୁଥିଲି ଯେ। ଆଉ ସବୁବେଲେ ସିଏ ହସନ୍ ଆମେ ଭିଡ଼ିଓ କରୁଥିବି ବୋଲେ। ଆଉ ହସ୍ରୁଟା ଟିକେ ଆମର୍ ଦୁକାନ ଆଏସନ୍ ଯେ ବି ହସି ଦେସନ୍ ମୋର୍ ନା। ତ ବହୁତ ବଢ଼ିଆଟା, ମତେ ଭାଉଜ ଭାଉଜ କହେସନ୍। ଆଉ ତ ଏଇଟା ଭିଡ଼ିଓ କରୁଥିସି ବୋଲେ ନାଇଁନେ ସମସ୍ତେ ଦେଖସନ୍। ଆମର୍ ଇ ପାଖେ ଅନ୍ତରେ କେହି ଭିଡ଼ିଓ ନି କରବାର୍ ନା, ମୁଇଁ ଏକଲା କରୁଛେଁ। ତ ସେଥିର୍ଲାଗି ବୋଲେ ସମସ୍ତେ ମତେ ଦେଖସନ୍ କାଣା କରୁଛେ କହିକିରି। ଫେର୍ ବି ମୁଇଁ ନାଇଁ ଲଜେଁ ଆଉ କରସିଁ, ଯେହେତୁ ଚ୍ୟାନେଲ୍ଟେ ଖୋଲିଛେଁ ସେଥିର୍ଲାଗି କରସିଁ। ଆଉ ମୁଇଁ ଇଟା ଟିକେ ତେତେଲ୍ ପାଣି ପିଇଲି ଯେ ନା, ସେଟା ବି ମତେ ପିତା ଲାଗୁଥାଏ, ଭଲ୍ ନି ଲାଗ୍ବାର୍। ଆଉ ମୁଇଁ ଇଟା ସକାଲୁ ସକାଲୁ ଭଏସ୍ ଓଭର୍ ଦଉଛେଁ, ମୋର୍ ଦିହି ଭଲ୍ ରହେବାର୍ ନି, ରାତି ସାରା ପୁରା ପେଟ୍ ଦରଦ୍ ହେଇଛେ। ତ ସେଥିର୍ଲାଗି ଟୋଟାଲି ଭଲ୍ ଲାଗ୍ବାର୍ ନି, ମୁଇଁ ଶୁଇକିରି ହିଁ ଭଏସ୍ ଓଭର୍ ଦଉଛେଁ। ରାତି ଭିଡ଼ିଓ ଏଡ଼ିଟିଂ କରବି କହେଲି, ଟୋଟାଲି ଭଲ୍ ନି ଲାଗ୍ଲା ବୋଲେ ଭିଡ଼ିଓ ଏଡ଼ିଟିଂ ବି ନି କଲି। ତ ଇଟା ଆମେ ତାପରେ ଗୁପଚୁପ୍ ଖାଇ ଖୁଆକିରି, ତାପରେ ଶିବାନୀ ସାଙ୍ଗେ ବଜାର ହାଟ କରିକିରି ତାପରେ ଆମେ ଭାଗ୍ମୁ। ଆଉ ଚପଲ୍ ଆଉ ନାଇଟି ତ ଘିନି ପକେଇଛେଁ, ଖାଲି ଷ୍ଟେସନାରୀ ସାମାନ୍ ଟିକେ ଘିନବାର୍ ଅଛେ ଶିବାନୀର ଲାଗି। ଆଉ ତାପରେ କିଛି ବଜାର ତ ହେନ୍ତା କିଛି ନାଇଁ କରେ, ହେନ୍ତା ଜଷ୍ଟ ଆଉ। ତ ଇ ଗୁପଚୁପ୍ ଠାନେ ନା ଆମେ ସବୁବେଲେ ଖାଏସୁଁ, ବହୁତ ଟେଷ୍ଟି ଗୁପଚୁପ୍ ବନାସି ଆଉ ବହୁତ ବଢ଼ିଆ ବନାସି। ଆଉ ସେ ଯେନ୍ ଗୋରାଟା ଯେନ୍ ଦେଖୁଛନ୍ ନା, ଚକା ମାନେ ଗୋଲ୍ ମୁହଁ ଯେନ୍, ସେଟା ତାକର୍ ୱାଇଫ୍। ତ ଦୁଇ ବରକନିଆ ଦୁଇ ଜଣ ଆଏସନ୍, ହଜବେଣ୍ଡ ୱାଇଫ୍ ଦୁଇ ଜଣ ବନାସନ୍ ଗୁପଚୁପ୍। ତାପରେ ମୁଇଁ ଇଟା ପଲେଇ ଆସିନି, ବିନ୍ସ ଟିକେ ନେବାର୍ କଥା, ମତେ ବିନ୍ସ ଭଲ୍ ଲାଗ୍ସି। ତ ଇ ଟୁକେଲ୍ଟା ନା ଆମର୍ ଗାଁର, ଆଉ ଆମର୍ ଗାଁର ଯେନ୍, ମାନେ ଆମର୍ ଗାଁର ନ, ଆମର୍ ଗାଁର ବଜାର୍, ଆମର୍ ଗାଁର ନ। ଆଉ ଇ ଟୁକେଲ୍ଟା ନା ବାଇକ୍ ବି ଚଲାସି ଆଉ ବହୁତ ପଢ଼ିଛେ, କିନ୍ତୁ କାଏଁ କରବ, ତାର୍ କିସ୍ମତ୍ ଖରାପ୍ ଯେ ଚାକିରି ନାଇଁ ମିଲବାର୍। ଆଉ ବହୁତ୍ରେ ପଢ଼୍ଲାନ, ବହୁତ୍ରେ ପାଠ୍ ବି ଆଏସି ତାକେ, ବହୁତ କିଛି ପାଠ୍ ଆଏସି, ଏକ ନମ୍ବର୍ ହେସି, ମାନେ ବେଷ୍ଟ 10 ପାଇଥିଲା ସିଏ। ତ ଇଟା ବିନ୍ସ ମୁଇଁ ଅଧା କେଜି ନଉଛେଁ, ଅଧା କେଜିକେ 20 ଟଙ୍କା। ଆଉ ଫୁଲକୁବି ନେମି କେଁ କହୁଥିଲି ଯେ ମତେ ଫୁଲକୁବି ଖାଇ ମନ୍ ନି ଲାଗ୍ଲା। ତ ଫୁଲକୁବି ନି ନେଲି ଯେ କାଏଁ କରବ, ବିନ୍ସ ଆନିଥିଲି, ରାନ୍ଧ୍ଲି ଯେ ଉଷୋ ଉଷୋ ସେଣ୍ଟ୍ ହେଲା, ପୁରା ବେକାର୍ ହେଇଗଲା ଜାନିଛ। ତାପରେ ଇଟା ମତେ 30 ଟଙ୍କା ସେ ଫିରାଲା। ତାପରେ ମତେ ପିଆଜ୍ ନେବାର୍ ଥିଲା, ତ ମୁଇଁ ପିଆଜ୍ ଟିକେ ଏନେ ନେଇଯିବି ଅଧା କିଲୋ। ପିଆଜ୍ ତ ବେଶୀ ଖାଆନ୍ତ୍ ନି ଆଜ୍ଞା, ମିଠା କରସି କହେସନ୍। ତ ସିଏ କହେଲା ଯେ କିଲୋ କେତେ ଟଙ୍କା କହେଲି ବେଲେ ନା, 25 ଟଙ୍କା କହେଲା ବେଲେ ମୁଇଁ ପା 25 ଟଙ୍କା ବୁଝଲି ବେଲେ ସେଟା ହସୁଥିଲେ ସେ ଭାଇଟା। ଆଉ ନାଇଁ ଗୋ, କିଲୋ 25 ଟଙ୍କା କହେଲେ। ତ ମୁଇଁ ଯେ ପା ବୁଝୁଛେଁ ଆଉ ହସୁଥିଲେ ବେଲେ କାଁ ହେଲା ଗୋ ହସୁଛ ଯେ କହେଲି ବେଲେ, ନାଇଁ ଗୋ, ତମେ ପା 25 ଟଙ୍କା ବୁଝଲ ବେଲେ ହସୁଛେଁ କହେଲେ। ତ ଇଟା ଆନଲି ଆଉ ତାପରେ 5 ଟଙ୍କା ଗୁଟେ ଅଗଲି ଗଲା, ତ ସେଥିର୍ଲାଗି ବୋଲିକିରି ମତେ ଦେଇଦେଲେ ସାବୁନ୍ ଗୁଟେ। ବାସନ୍ ମଜା ସାବୁନ୍ ଗୁଟେ ଦେଇଦେଲେ। ଚଲବା କାଏଁ କହିଲେ ବେଲେ ହଁ, ଚଲବା କହେଲି। ଆଉ ଭଲ୍ ଲାଗ୍ସି ବଜାର୍ ଗଲେ, ମାଇଣ୍ଡ ଫ୍ରେଶ୍ ଲାଗ୍ସି। ଆଉ ସବୁବେଲେ ବି ଘରେ ଘରେ ରହିକିରି ବୋରିଂ ଲାଗ୍ସି, ତ ମୁଇଁ ଟିକେ ଯାଉଁ ପଲେଇ ଆସ୍ମା କହେଲି। ଆଉ ତାପରେ ଇଛେନ୍ ଆମେ ଇଟା ଚେଲନୁ, ତାପରେ ଷ୍ଟେସନାରୀ ସାମାନ୍ ଟିକେ ଘିନ୍ମୁ, ଆଉ ତାପରେ ଘର୍ ଭାଗ୍ମୁ। ତ ଚାଲୁନ୍ ଫେର୍ ଆପଣମାନେ ଭିଡିଓରେ କଣ୍ଟିନ୍ୟୁ ରହୁନ୍। ଇଟା ମୋର୍ ସାଙ୍ଗ ଗୁଟେ ଆଇଛେ, ଦେଖୁନ୍ ଟିକେ କଥାବାର୍ତ୍ତା ଲାଗନ୍। ଏନି ଧର, ତମେ ଫଟୋ ଦେଖି। ଏଇଟା ଦେଖ, 5 5 10 ହେଲା। ଏଇଟା 10 10 20, 30 ହେଇଗଲା, 30, 60, 70, 80, 90, 100। 100 ହେଇଗଲା। ଏଇଟା 40 40 80, 180, 20, 200। ଏଥି ରଖ, ଏଥି ରଖ। ସରିଲା, ମିର୍ଚା ନେମା ଖାଲି। ବନ୍ଦ କରିଦେ। ମୋର୍ ଲାଗି ବି ଆନବୁ ଗୋ। ଦେଖ, ଆମର୍ ଶିବାନୀ କେନ୍ତି ବେଗ୍ ଧରିଛେ। ମତେ ବେଗ୍ ଧରବାର୍ ଲାଗି ଧୁମ୍ ଲାଜ୍ ଲାଗ୍ସି। ଶିବାନୀ ବେଗ୍ ଧରିଛେ, ମୁଇଁ ଭିଡିଓ କରୁଛେ। ତ ଚାଲ ଫ୍ରେଣ୍ଡ, ଆମର୍ ବଜାର କରା ସରଲା। ଗୁଡ୍ ଇଭିନିଂ। ଆଉ ପୁରା ବେଲ୍ ବୁଡ଼ିଗଲା, ଭଲ୍ ଲାଗଲା। ଚାଲି ଚାଲି ଆଇଲେ ଭଲ୍ ଲାଗ୍ସି। ଆଜ୍ଞା ଏତେ ବେଲ୍ ଯାଏ ବି ନିଆ ଆସନ୍, ତ ଆମେ ଦୁଇ ଜଣ ଯାଉଛୁଁ ଚାଲି ଚାଲି। ଅନ୍ଧାର ହେଇଗଲାନ, ଆମକେ ଭାଲୁ ଭେଟି ନବା କି। ଇଦି ଆସ, ଇଦି ଆସ। ସାଇଡ୍। କାହାକେ ଲିଫ୍ଟ ମାଗଲେ ନେତେ ଯେ ଆମେ ଲିଫ୍ଟ ନାଇଁ ମାଗୁ କାହାକେ। କାହାରି ଭରସାରେ ଆଜିକାଲି ନାଇଁ ରହେବାର୍ କଥା, ନିଜର୍ ଗୁଡ଼େ ନିଜେ ଠିଆ ହେବାର୍ କଥା। ତ ଆମେ ବି ଟିକେ ଟିକେ ଅଭ୍ୟାସ କରୁଛୁଁ, ନିଜର୍ ଗୁଡ଼େ ନିଜେ ଠିଆ ହେମୁ, ନିଜର୍ ଇଏରେ ନିଜେ ଯିମୁ କହିକିରି। ସେଥିର୍ଲାଗି ବୋଲିକିରି ଆମେ ଯାଉଛୁଁ ମୋର୍ ଭାଞ୍ଜି ସାଙ୍ଗେ। ତ ଆପଣଙ୍କର ସାଙ୍ଗେ କଥା ଲାଗି ଲାଗି ତ ମୁଇଁ କାହିଁ ବୋଇଲେ କାହିଁ ପଲେଇ ଯିବି। ସିଧା ଆମର୍ ସୁନ୍ଦରଗଡ଼ନୁ ବଲାଙ୍ଗୀର ଅମରି ଯିବି। ଯିସ ତ ଗୋ। ଯଦି ଭିଡିଓଟା ଆପଣଙ୍କୁ ଭଲ୍ ଲାଗିଥିବା, ତାହେଲେ ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ ନିଶ୍ଚୟ କରବେ। ଆଉ ମୋର୍ ଚ୍ୟାନେଲ୍ରେ ଯେ ନୂଆ ଥିବେ, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ପାଖେ ଥିବା ବେଲ୍ ଆଇକନ୍ ବଟନ୍କେ ପ୍ରେସ୍ କରିଦେବେ, ଯେହେତୁ ମୋର୍ ନ୍ୟୁ ନ୍ୟୁ ଭିଡିଓ ଆପଣମାନେ ଦେଖବା। ତମେ କିନି ଚାଲଲେ ସେଁ ସେଁ ହେଇଯିସି, ଚାଲବାର ଅଭ୍ୟାସ ହେଇନ, ସେଥିର୍ଲାଗି ବୋଲିକିରି। ତ ଦେଖ, ଦେଖ, ବହୁ। କ୍ୟା ହେଲା? ତ ସମସ୍ତେ ବହୁ, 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 ବହୁ କହୁଛନ୍। ଯେତେ ଲୋକ୍ ବହୁ କହେସନ୍ ନା, ଭାଉଜ କହେସନ୍, ତ ସମସ୍ତେ ଖିଜଉଛନ୍। ବହୁ ଆଜି କାଁ ହେଲା ଯେ ଚାଲିକିରି ଯାଉଛ? ବହୁ ଆଜି କାଁ ହେଲା ତମର୍ ଗାଡ଼ି? ଆଉ କେନ୍କେ ଚାଲିକିରି ଯାଉନି ନା, ସେଥିର୍ଲାଗି ବୋଲି ସମସ୍ତେ କହୁଛନ୍। ଆଜ୍ ଟିକେ ଚାଲି ପଲେଇ ଆଇଛୁ। ଆଜ୍ ଟିକେ ହଁ, ଟିକେ ଚାଲବାର୍ ବି ହେଇଯିବା, ମୋଟି ବି ହେଇଯାଉଛୁଁ। ସମସ୍ତେ ମୋଟି ମୋଟି କହୁଛନ୍ ନା, ସେଥିର୍ଲାଗି ଟିକେ ୱାର୍କ ଫାର୍କ କରି ଲାଗ୍ବା ନା ଇ ଲୋକକେ। ତ ଭିଡ଼ିଓ ଭଲ୍ ଲାଗ୍ବା ଯଦି ଲାଇକ୍ଟେ କରିଦେବେ ଆଉ କମେଣ୍ଟଟେ କରିଦେବେ ପ୍ୟାରା ପ୍ୟାରା। ତ ଚାଲୁନ୍, ଟାଇମ୍ ହେବା ହେଲେ ଘରେ କଥା ଲାଗବି, ନାହେଲେ ଭିଡ଼ିଓକେ ଏଣ୍ଡ କର୍ମା। ତ ଚାଲୁନ୍ ଫେର୍, ବେଶୀ କଥା ନି ଲାଗିପାରେ। ସାଇଡ଼୍ରେ କାଟିକିରି ଯାଇଥିଲି ହେନ୍ତା। ଆଜ୍ଞା ଆନିଛନ୍ ଦେଖନ୍ ମାଛ୍, ନଦୀର ମାଛ୍। ମାରି ଯାଇଥିଲେ ଯେ କେତେ ପାଇଛନ୍ ଦେଖ। ଏବେ ରାନ୍ଧବି ମାଛ୍। ହେଥିର୍ଲାଗି ମୁଇଁ ବଜାର ଯାଇଥିଲି, କିଛି ମାଛ୍ ମୁଛ୍ ଆନିନି, ଆଉ ଆଜ୍ଞା ତ ଯାଇଛନ୍, ଆନବେ ଯେନ୍ତି କରି ହେଲେ ଦୁଇ ଚାର୍ ପଟ୍ କହିକିରି। ଆଉ ଇଟା ଆନିଛନ୍। ଇଟା କାଏଁ ମାଛ୍ କହେସନ୍ ଯେ ତ ମୁଇଁ ଜାନିନି। ଆଉ ଇଟା ଫେର୍ ଖଣି ମାଛ୍ ବି ଆନିଛନ୍। ଦେଖୁନ୍, କାଟି କୁଟା କରି ପୁରା ସଫା କରିକିରି ଆନିଛନ୍। ତ ଯାଉଁ ଫେର୍ ମାଛ୍କେ ରାନ୍ଧମା। ଆଉ ମାଛ୍ର ତ ରେସିପି ଆପଣମାନଙ୍କୁ ବହୁତ ଥର ସେୟାର କରିଛେଁ, ତ ଫିର୍ ବି ଟ୍ରାଏ କରବି ଯଦି ହେବା ହେଲେ ତ ଟାଇମ୍। ତ ଇଛେ ତ କିଛି ନିହା କରେଁ, ସବୁ ବଜାରରୁ ଆସ୍ଲି ଏବେ, ଘର ଦୁଆର ସବୁ ସଫା କରବାର ଅଛେ, ସବୁ ଶାଗ୍ ତୁନ୍କେ ରଖଲି, ଡାଲା ଡୁଲି ସବୁ ଝାରିକିରି। ତ ଇଟା ଆନିଛନ୍ ଆଜ୍ଞା ମାଛ୍, ତ ଯାଉଁ ମାଛ୍କେ ଇଏ କର୍ମା। ତ ଚାଲୁନ୍ ଫେର୍ ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍ ଆଉ ଭିଡ଼ିଓକେ ଫୁଲ୍ ଏନ୍ଜୟ କରୁନ୍। ତ ଦେଖୁନ୍, ଇଟା ଆଜ୍ଞା ଆନିଛନ୍ ମାଛ୍, ମାଛ, ମାଛ, ମାଛ। ନଦୀର୍ ମାଛ୍ ବହୁତ ସ୍ୱାଦ୍ ଆଉ ବହୁତ ଟେଷ୍ଟି ବି ଲାଗ୍ସି ନଦୀର୍ ମାଛ୍। ତ ମୁଇଁ ସବୁ ଶାଗ୍ ତୁନ୍ ଦେଖ, ସବୁ ସାଇଜ୍ ସାଇଜ୍ କରିକିରି ଇଟା ସବୁ ରଖିଦେଇଛେଁ। ଇଟା ସବୁ, ଇଟା ସାରୁ, କଞ୍ଚା ମର୍ଚି, ପାତଲଘଣ୍ଟା, କାଙ୍କଡ଼ି, ବିନ୍ସ, ଲେସୁନ୍, ମିର୍ଚା, ପିଆଜ୍, ଇଟା କନ୍ଦା, ଏଟା ଆନିଥିଲି ବାଦାମ। ଏତ୍କି ଜିନିଷ୍ ଆନିଛେଁ, ଆଉ ବେଶୀ କିଛି ନି ଆନି। ତ ଏନ୍ତି ମୁଇଁ ସାଇଜ୍ ସାଇଜ୍ରେ ସବୁ ରଖିଦେଇଛେଁ। ହାଇ ଫ୍ରେଣ୍ଡ, ତ ଦେଖୁନ୍, ଆପଣମାନକେ ମୁଇଁ ଆଉ ରେସିପି କିଛି ନି ଦେଖେଇନ ମାଛ୍ର। ତ ମୁଇଁ ମାଛ୍କେ ଏଇଟା ରାନ୍ଧି ପକଉଛେଁ, ବସେଇ ଦେଇଛେଁ। ଆଉ ଅଧା ଭଜା ହଉଛେ, ସିଆଡ଼େ ଆମର୍ ସାନ୍‌ଟା ଭାଜୁଛେ। ଆଉ ଏଇଟା ସେ ଖଣି ଖଣି ମାଛ୍କେ ନା, ଏଇଟାକେ ମୁଇଁ ଟିକେ ଝୋଲ୍ ଝୋଲ୍ କରିଦେଇଛେଁ। ନଦୀର୍ ମାଛ୍ ଟିକେ ଯଦି ଝୋଲ୍ ଥିବା ତ ଭଲ୍ ଲାଗ୍ସି, ଆଉ ସେ ଯେନ୍ ଲମ୍ବା ଲମ୍ବାଟା ସୁରୁ ସୁରୁଟା ସେଟା ବି ଭଜା କଲେ ଭଲ୍ ଲାଗ୍ସି। ତ ସିଏ ଭାଜୁଛେ, ତ ଆପଣଙ୍କୁ ନି ଦେଖେଇନ, ଏଇଟା ଟିକେ ଖାଲି ଜଷ୍ଟ ଦେଖେଇଦେଲି ଆଉ।